ହ୍ୟାଲୋ, ଇଥିର୍ ପ୍ରିଭିୟସ୍ କ୍ଲାସ୍ରେ ଆମେ ପଢ଼ୁଥିଲା ଷ୍ଟ୍ରକ୍ଚର୍ ଅଫ୍ ଏଟମ୍। ଆଉ ଷ୍ଟ୍ରକ୍ଚର୍ ଅଫ୍ ଏଟମ୍ ପଢ଼ାଲା ବେଲେ ମୁଇଁ ତମକୁ ପଢ଼େଇଥିଲି ଯେ କେନ୍ସି ବି ଏଟମ୍ର ଯୁଡ଼େ ପାର୍ଟ ଥିସି। ସବୁଥିରୁ ପହେଲାର୍ ପାର୍ଟ ଯେନ୍ ସେଣ୍ଟର୍ରେ ଅଛେ, ଇଟାକେ କହେସୁ ଆମେ ନ୍ୟୁକ୍ଲିୟସ୍। ନ୍ୟୁକ୍ଲିୟସ୍। ଏଟମ୍ର ଯୁଡ଼େ ପାର୍ଟ ଥିସି, ସବୁଥିରୁ ପହେଲାର୍ ପାର୍ଟ ସେଣ୍ଟର୍ରେ ଥିସି, ଯାହାକେ କହିଥିଲି ମୁଇଁ ନ୍ୟୁକ୍ଲିୟସ୍। ଆଉ ସେକେଣ୍ଡ ପାର୍ଟ, ଇ ନ୍ୟୁକ୍ଲିୟସ୍ର ବାହାରେ କେତେଟା ଏନ୍ତା ସାର୍କୁଲାର ବା ଗୋଲ ଗୋଲ ଷ୍ଟ୍ରକ୍ଚର୍ ମାନେ ଦେଖାଯାଏସି। ଆଉ ଇ ଯେନ୍ ଗୋଲ ଗୋଲ ଷ୍ଟ୍ରକ୍ଚର୍ ମାନେ ଦେଖାଯାଉଛେ ନ୍ୟୁକ୍ଲିୟସ୍ର ବାହାରେ, ହେ ରାଉଣ୍ଡେଡ୍ ଷ୍ଟ୍ରକ୍ଚର୍ ମାନଙ୍କୁ ଆମେ କହେସୁ ହୋ ଅର୍ବିଟ୍ସ, ଅର୍ବିଟ୍ସ। ଆଉ ଇ ଅର୍ବିଟ୍ସର ଆଉ ନାଁ ବି କହିଥିଲି ସେଲ୍। ଆଉ ସେଲ୍କେ ଆଉ କାଣା କହେସୁ? ଏନର୍ଜି ଲେଭେଲ୍ ବୋଲିକରି ବି କହେସୁ, ଏନର୍ଜି ଲେଭେଲ୍। ବୋଇଲେ ମତେ କହ, କେନ୍ସି ବି ଏଟମ୍ର ଯୁଡ଼େ ପାର୍ଟ ଅଛେ, କାଣା କାଣା? ପହେଲାର୍ ପାର୍ଟକେ ଆମେ କହେସୁ ନ୍ୟୁକ୍ଲିୟସ୍, ଆଉ ସେକେଣ୍ଡ ପାର୍ଟକେ କହେସୁ ଆମେ ଅର୍ବିଟ୍ ବା ସେଲ୍। ଆମେ ଯଦି ନ୍ୟୁକ୍ଲିୟସ୍କେ ଦେଖମା, ପ୍ରିଭିୟସ୍ କ୍ଲାସ୍ରେ ପଢ଼ା ହେଇଥିଲା ଯେ ନ୍ୟୁକ୍ଲିୟସ୍ର ଭିତରେ ଯୁଡ଼େ ଜିନିଷ୍ ଥିସି, ପ୍ରୋଟନ୍ ଆଉ ନ୍ୟୁଟ୍ରନ୍। ଆଉ ଇ ଯେନ୍ ସେଲ୍ ଅଛେ, ଇ ସେଲ୍ରେ ଗୁଟେ ଜିନିଷ୍ ଥିସି, ଇଲେକ୍ଟ୍ରନ୍। ଆଉ ତମକୁ କହିଥିଲି ହୋ, ଇ ସେଲ୍ ବା ଅର୍ବିଟ୍ ମାନଙ୍କୁ ଇଲେକ୍ଟ୍ରନ୍ସ ମାନେ ଏନ୍ତା କିନ୍ଦରୁଥିସନ୍। ଏତ୍କି ଦୂର୍ ପଢ଼ା ହେଇଥିଲା ପ୍ରିଭିୟସ୍ କ୍ଲାସ୍ରେ। ଆଉ ପ୍ରିଭିୟସ୍ କ୍ଲାସ୍ରେ ପଢ଼ା ହେଇଥିଲା, ଇ ଯେନ୍ ସେଲ୍ ମାନେ ଅଛନ୍, ଇ ସେଲ୍ ମାନଙ୍କର୍ ନାଁ କାଣା ଦେସୁଁ? ସୋର୍ କର। ଇ ଯେନ୍ ସେଲ୍ ମାନେ ଅଛନ୍, ଇଥିର୍ ପହେଲାର୍ ସେଲ୍କେ ଆମେ କହେସୁ K cell, ସେକେଣ୍ଡଟାକେ କହେସୁ ଆମେ L cell, ଥାର୍ଡ଼ଟାକେ ନାଁ ଦଉଥିଲା M cell, ଚାର୍ ନମ୍ବରଟାକେ ଦଉଥିଲା N cell, O cell. ଏନ୍ତା K, L, M, N, O ବୋଲିକରି ଆମେ ନାଁ ଦଉଥିଲା। ଆଉ ତମକୁ କହିଥିଲି, ସବୁ ସେଲ୍ର ନମ୍ବର ମାନଙ୍କୁ ଆମେ କହୁଥିଲା N। ଯେନ୍ତା କି K cell ଯେହେତୁ ପହେଲାର୍ ସେଲ୍ ଏ, ଇତାର୍ N ବା ଇ ସେଲ୍ର ନମ୍ବର ହେଲା 1। L ଯେହେତୁ ସେକେଣ୍ଡ ସେଲ୍ ଏ, ଇତାର୍ ନମ୍ବର ବା ଇତାର୍ N value ହେଲା 2। M ରଟା ଯେହେତୁ ଥାର୍ଡ଼ ସେଲ୍ ଏ, ଇତାର୍ N value ହେସି 3। ଆଉ N, capital N ର ଯେହେତୁ ଚାର୍ ନମ୍ବର ସେଲ୍ ଏ, ଇତାର୍ N value ହେସି 4। ତାକର ଗୁଟେ ଗୁଟେ N value ବା ନମ୍ବର୍ସ ଥିସି ବୋଲିକରି କହିଥିଲି ପ୍ରିଭିୟସ୍ କ୍ଲାସ୍ରେ। ବେସ୍, ପ୍ରିଭିୟସ୍ କ୍ଲାସ୍ରେ ଏତେ ଦୂର ପଢ଼ା ହେଇଥିଲା ଏଟମ୍ ଉପରେ। ବଟ୍ ସୋର୍ ରଖବ ଛୁଆ, ଆମେ ଏଟମ୍କେ ଯେତେ ସିମ୍ପୁଲ୍ ହିସାବେ ଦେଖୁଛୁଁ, ରିଆଲିଟିରେ ଏଟମ୍ର ଷ୍ଟ୍ରକ୍ଚର୍ ହେତେ ସିମ୍ପୁଲ୍ ନାଇଁ ଥାଏ। ଆଉ ଥରେ କହୁଛେଁ, ଏଟମ୍କେ ଆମେ ଯେତେ ସିମ୍ପୁଲ୍ ହିସାବେ ଦେଖୁଛୁ ବା ଯେତେ ସିମ୍ପୁଲ୍ ଭାବୁଛୁଁ, ଏଟମ୍ଟା ରିଆଲିଟିରେ ହେତେ ସିମ୍ପୁଲ୍ ନାଇଁ ଥାଏ। ଆମେ ଯଦି ବି କେନ୍ସି ବି ସେଲ୍କେ ଦେଖମା, କେନ୍ସି ବି ସେଲ୍କେ, ଆଉ ତାର୍ ଯଦି ବି କେନ୍ସି ବି ଛୋଟ୍ଟେ ପାର୍ଟକେ ଜୁମ୍ କର୍ମା, ଦେଖ, ଇନୁ ଜୁମ୍ କରାହେଇଛେ, କେନ୍ସି ବି ସେଲ୍ର ଛୋଟ୍ଟେ ପାର୍ଟକେ ଯଦି ଜୁମ୍ କରି କରି ଦେଖମା, ତାର୍ ଫେର୍ ଛୋଟ୍ ଛୋଟ୍ ଭାଗ୍ ଥିସି। ଆଉ ଥରେ କହୁଛେ, କେନ୍ସି ବି ସେଲ୍କେ ଯଦି ବି ଜୁମ୍ କରି କରି ଦେଖମା, ତାର୍ ଫେର୍ ଛୋଟ୍ ଛୋଟ୍ ଭାଗ୍ ଥିସି। ଦେଖ, 1 ନମ୍ବର ସେଲ୍କେ ଦେଖ, ଯାହାର n equal to 1 A, K cell, K cell କହିଥିଲି ନି, n equal to 1 ଏ, ତାର୍ ଭିତରେ ଖାଲି ଗୁଟେ ପାର୍ଟ ଅଛେ ଜୁମ୍ କରି କରି ଦେଖଲେ। ସେକେଣ୍ଡ ସେଲ୍କେ ଦେଖ, ଯାହାର n value 2 ଏ, L cell କହିଥିଲି, n 2, small n equal to 2 ଯେନ୍ କହିଥିଲି, N cell. ଇତାକେ ଯଦି ବି ଜୁମ୍ କର୍ମା ବା ଇତାର ଛୋଟ୍ଟେ ପାର୍ଟକେ ଯଦି ବି ଜୁମ୍ କର୍ମା, ଇତାର ଫେର୍ ଦେଖ ଯୁଡ଼େ ଭାଗ ଅଛେ ବା ଯୁଡ଼େ ଛୋଟ୍ ଛୋଟ୍ ପାର୍ଟ ଅଛେ। ହେନ୍ତା 3 ନମ୍ବର ସେଲ୍, ଯାହାକେ ମୁଇଁ M cell କହିଥିଲି, ଇତାକେ ଯଦି ବି ଜୁମ୍ କର୍ମା, ଇତାର ଦେଖ ତିନଟା ଛୋଟ୍ ଛୋଟ୍ ପାର୍ଟ ଅଛେ, ତିନଟା ଛୋଟ୍ ଛୋଟ୍ ପାର୍ଟ। ଆଉ N cell, ଯାହାର ସ୍ମଲ୍ n value 4 କହିଥିଲି, ହେତାକେ ଯଦି ବି ଜୁମ୍ କର୍ମା, ତାର ଦେଖ ଫେର୍ ଏନ୍ତା ଚେର୍ ଭାଗ ଅଛେ, ଚେରଟା ଛୋଟ୍ ଛୋଟ୍ ପାର୍ଟ ଅଛେ, ଚେରଟା। କହେବାର୍ ମାନେ ହେଲା ଛୁଆ, ସବୁ ସେଲ୍ର ଫେର୍ କେତେଟା ଛୋଟ୍ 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 ପାର୍ଟ ଥିସି। ସବୁ ସେଲ୍ ଫେର୍ କେତେଟା ଛୋଟ୍ ଛୋଟ୍ ଭାଗରେ ଡିଭାଇଡ୍ ହେଇଥିସନ୍। ଆଉ ସେଲ୍ ମାନେ ଯେନ୍ ଛୋଟ୍ ଛୋଟ୍ ଭାଗରେ ଡିଭାଇଡ୍ ହେଇଥିସନ୍, ତାହାକେ ଆମେ କହେସୁ ସବସେଲ୍। ସେଲ୍ ଯେନ୍ ଛୋଟ୍ ଛୋଟ୍ ଭାଗରେ ଡିଭାଇଡ୍ ହେଇଛନ୍, ତାହାକେ କାଣା କହୁଛୁ ଆମେ? ସବସେଲ୍। ଆଉ କେନ୍ ସେଲ୍ କେତେଟା ଭାଗରେ ଡିଭାଇଡ୍ ହେଇଛେ, ତାର୍ n ଭ୍ୟାଲ୍ୟୁକେ ଦେଖବ। ଦେଖ, ପହେଲାର୍ ସେଲ୍କେ ଦେଖ, ଇତାର୍ n value ସମାନ କାଣା? 1। ଇତାର୍ ଖାଲି ଗୁଟେ ସବସେଲ୍ ଥିସି, ଗୁଟେ, ୱାନ୍ ସବସେଲ୍, ୱାନ୍ ସବସେଲ୍। ସେକେଣ୍ଡ ସେଲ୍କେ ଦେଖ, ସେକେଣ୍ଡଟା, ଯାହାର n value 2 ଏ, ବଏଲେ ଇତାର କେତେଟା ସବସେଲ୍ ଥିବା? ଯୁଡ଼େ। ଯାହାର n value ଯେତେ, ତାର ସବସେଲ୍ ସେତେଟା ଥିବା। 3 ନମ୍ବର ସବସେଲ୍‌କେ ଦେଖ, ଇତାର n value କେତେ ଏ? 3 ଏ। ବଏଲେ ଇତାର କେତେଟା ସବସେଲ୍ ଥିବା? ତିନଟା। 4 ନମ୍ବର ସେଲ୍‌କେ ଦେଖ, ଇତାର ସ୍ମଲ୍ n value କେତେ ଏ? 4 ଏ। ବଏଲେ ଇତାର କେତେଟା ସବସେଲ୍ ଥିବା? ଚାରଟା। ଆଉ ଇ ସବସେଲ୍ ମାନକର୍ ନାଁ କେନ୍ତା ଦେସୁଁ ହୋ? ସବସେଲ୍ ମାନକର୍ ନାଁ ରଖବ, କେତେଟା ସ୍ମଲ୍ ଲେଟର୍‌ରେ ଦେସୁଁ, ଯେନ୍ତା କି S, P, D, F, G। ଏନ୍ତା ଛୋଟ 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 ଲେଟର୍‌ରେ ଆମେ ନାଁ ଦେସୁଁ ସବସେଲ୍ ମାନକର୍ ନାଁ। ଭଲସେ ଶୁନ ଏଥର, ଭଲସେ ଶୁନ, S, P, D, F, G। ଦେଖ, କେନ୍ ସେଲ୍‌ରେ କେତେଟା ସବସେଲ୍ ଅଛେ, ଦେଖ ମୁଇଁ ତମକୁ କହୁଛେ। ଆମେ ଯଦି ପହେଲାର ସେଲ୍‌କେ ଦେଖମା, ତମକୁ ଇହାଦେ କହେଲି ହୋ, ଇତାର ଖାଲି ଗୁଟେ ସବସେଲ୍ ଅଛେ, ଗୁଟେ ସବସେଲ୍। ଆଉ ସୋର୍ ରଖବ, ଇତାର ଯେନ୍ ଗୁଟେ ସବସେଲ୍ ଅଛେ, ତାହାକେ କହେସୁଁ ଆମେ S ସବସେଲ୍, S। ଗୁଟେ ସବସେଲ୍ ଖାଲି S ଥିସି, ଯେନ୍ ଗୁଟେ ଭାଗ ଅଛେ। ଯଦି ବି ଆମେ ସେକେଣ୍ଡ ସେଲ୍‌କେ ଦେଖମା, ଦେଖେଇ ଦିଅ ଟିକେ, ଏ ଦେଖ, ଯଦି ବି ଆମେ ସେକେଣ୍ଡ ସେଲ୍‌କେ ଦେଖମା, ଯାହାର n value 2 ଏ, ବଏଲେ ଇଥିନ୍ ତ ଯୁଡ଼େ ସବସେଲ୍ ଅଛେ। ଦେଖ, ଯୁଡ଼େ ସବସେଲ୍ ଅଛେ। ଇ ଯୁଡ଼େ ସବସେଲ୍‌କେ ନାଁ କାଣା ଦେମା? ଗୁଟେ କହେମା S, ଆଉ ଗୁଟେ କହେମା ଆମେ P। S ଆଉ P। ଦେଖ, ସେକେଣ୍ଡ ସବସେଲ୍‌ରେ ଯୁଡ଼େ ସବସେଲ୍, ସରି, ସେକେଣ୍ଡ ସେଲ୍‌ରେ ଯୁଡ଼େ ସବସେଲ୍ ଅଛେ, ନାଁ ଦେଲି S ଆଉ P। ହେନ୍ତା ଥାର୍ଡ ସେଲ୍‌କେ ଦେଖ, ଥାର୍ଡ ସେଲ୍‌କେ, ଏ ଦେଖ ଥାର୍ଡ ସେଲ୍। ଥାର୍ଡ ସେଲ୍‌ରେ ମତେ କହ n value 3, ବଏଲେ ସବସେଲ୍ କେତେଟା ଥିବା? ତିନଟା। ଆଉ ଇ ସବସେଲ୍ ମାନକର୍ ନାଁ କାଣା ଦେମା? ତିନଟା। ଗୁଟେ କହେମା S, ଗୁଟେ କହେସୁଁ ଆମେ P, ଗୁଟେ କହେସୁଁ ଆମେ D। ବେସ୍, ତିନଟା ସବସେଲ୍ ଅଛେ, ତାକର୍ ନାଁ କାଣା ଦେମା? S, P ଆଉ D ଦେମା। ହେନ୍ତା 4 ନମ୍ବର ସେଲ୍‌କେ ଦେଖ, 4 ନମ୍ବରଟା। ଇଥିନ୍ ତ ଦେଖ ଚାରଟା ସବସେଲ୍ ଅଛେ ନି? ଆଉ ଇଥିର୍ ଚାରଟା ସବସେଲ୍‌କେ ନାଁ କାଣା ଦେମା? ଗୁଟେକେ ଦେମା S, ଗୁଟେକେ P, ଗୁଟେକେ D, ଗୁଟେକେ F। ଇ ଚାରି ଭିତରୁ ଗୁଟେକେ S, P, D, F ଏନ୍ତା ନାଁ ଦେସୁଁ। କହେବାର୍ ମାନେ ହେଲା ଛୁଆ, ସବୁ ସେଲ୍ ଭିତରେ କାଣା ଥିସନ୍? ସବସେଲ୍ସ ମାନେ ଥିସନ୍। ସବୁ ସେଲ୍ ଭିତରେ ସବସେଲ୍ ଥିସନ୍। ଆଉ ଶୁନ, ଆଗକେ ଦେଖ, ପହେଲାର ସେଲ୍‌କେ ଦେଖ, ଯାହାର n equal to 1 A, small n equal to, ବଏଲେ ଇତାର ଗୁଟେ ସବସେଲ୍‌କେ କାଣା କହେଲି? S। ଆଉ ମତେ କହ, ଇଥିନ୍ ଯେନ୍ S ଅଛେ, ଇ S ଯେନ୍ ଲେଖଲି, ଇଟା କେତେ ନମ୍ବର ସେଲ୍‌ର S ଏ? 1 ନମ୍ବର ସେଲ୍‌ର। ବଏଲେ ଇତାର S ସବସେଲ୍‌କେ ମୁଇଁ ଲେଖମି 1s। ଏନ୍ତା ଲେଖସୁଁ, 1s ଲେଖସୁଁ। ବଏଲେ 1 ନମ୍ବର ସେଲ୍‌ର ଯେନ୍ S ସବସେଲ୍ ଅଛେ, ତାର ସବସେଲ୍‌କେ କାଣା ଲେଖମା? 1s ଲେଖମା। କାଁରେ 1 ନମ୍ବରରଟେ ନି? ହେନ୍ତା 1s। ହେନ୍ତା ଇ ସେକେଣ୍ଡ ସେଲ୍‌କେ ଦେଖ, ସେକେଣ୍ଡ ସେଲ୍‌ରେ ତ ଯୁଡ଼େ ସବସେଲ୍ ଅଛେ, ଯୁଡ଼େ। ଗୁଟେ କହେସୁଁ ଆମେ S, ଆଉ ଗୁଟେ କହେସୁଁ P। ଆଉ କେତେ ନମ୍ବର ସେଲ୍‌ର ଏ କହ? ସେକେଣ୍ଡ ସେଲ୍‌ର ଏ। ବଏଲେ ଇତାର S କେ କାଣା କହେମା? ସେକେଣ୍ଡ ସେଲ୍‌ର ଇତାର ଯେନ୍ S ଅଛେ ଇଟା 2s, ଆଉ ଇତାର ଯେନ୍ P ଅଛେ ଇଟା କାଣା କହେମା? ସେକେଣ୍ଡର ଏ ବୋଲିକରି କହେମା, 2p। ହେନ୍ତା ଦେଖ, ଥାର୍ଡ ସେଲ୍‌କେ ଦେଖ, ସ୍ମଲ୍ n value କେତେ ଏ? 3 ଏ। ଆଉ ଇତାର କେତେଟା ସବସେଲ୍ ଥିବା? 3 ଏ ବଏଲେ ତିନଟା। କାଣା କାଣା ଥିବା? S, P, D। ଆଉ ଯେହେତୁ 3 ନମ୍ବର ସେଲ୍‌ର S, P ଆରୁ D ସବସେଲ୍ ଏ, ଇତାକର୍ ନାଁ ଦେମା 3s, 3p, 3d। ହେନ୍ତା ମତେ କହ ଇହାଦେ ସଭେ, ଇ 4 ନମ୍ବର ଯେନ୍ ସେଲ୍ ଅଛେ, ଯେନ୍ଥିନ୍ କି ଚାରଟା ସବସେଲ୍ ଥିବା, S, P, D ଆଉ F। ଦେଖ, ଇନୁ ଚାରଟା ଅଛେ, ଦେଖ, S, P, D ଆଉ F। ମତେ କହ, ଇ S, P, D, F ଯେନ୍ 4 ନମ୍ବର ସେଲ୍‌ରେ ଅଛେ, ଇଟା କାଣା ନାଁ ଦେମା? 4 ନମ୍ବର ସେଲ୍‌ର S କେ ଦେମା 4s, 4p, 4ର ଅଛେ ନି, 4ର D, ଆଉ 4 ନମ୍ବର ସେଲ୍‌ର F। ବେସ୍, ଆମେ କେନ୍ସି ବି ସେଲ୍‌ର ସବସେଲ୍ ମାନକୁ ନାଁ ଦେସୁଁ ଏନ୍ତା। ବଏଲେ ଦେଖ, ଇନୁ ଲେଖା ହେଇଛେ, ସବସେଲ୍ ବଏଲେ କାଣା? Each cell contain one or more subshell। ବା ସବୁ ସେଲ୍‌ରେ ଗୁଟେ କିମ୍ବା ତାର୍ ଥିରୁ ଏତକା ସବସେଲ୍ ଥିସି। ଆଉ ତାକର୍ ନାଁ କେନ୍ତା ଦେସୁଁ? S, P, D, F, G। ଆଉ ଇନୁ ଦେଖ ଲେଖା ହେଇଛେ କେନ୍ ସେଲ୍‌ରେ କାଣା କାଣା ସବ୍ ସେଲ୍ସ ଅଛନ୍, ତାର ଗୁଟେ ଟେବୁଲେସନ୍ ହିସାବେ ଲେଖା ହେଇଛେ। ବେସ୍, ଏତେ ଥିଲା ହୋ ସେଲ୍ ଆଉ ସବ୍ ସେଲ୍। ବଢ଼ିଆ। ସେଲ୍ ସବ୍ ସେଲ୍ ପଢ଼ଲା ପରେ ନେକ୍ସଟ ଗୁଟେ କନସେପ୍ଟ ପଢ଼ମା ଆମେ, ଅର୍ବିଟାଲ୍ସ। ଅର୍ବିଟାଲ୍ସ ବୋଇଲେ କାଣା ଦେଖ ଭଲସେ। ଜଷ୍ଟ ମୁଇଁ ତମକୁ ବୁଝାଲି ହୋ, ନ୍ୟୁକ୍ଲିୟସର ଚାରିଆଡ଼େ ଯେନ୍ ସାର୍କୁଲାର ସାର୍କୁଲାର ଷ୍ଟ୍ରକ୍ଚର ଅଛନ୍, ତାହାକୁ ମୁଇଁ କହେଲି ସେଲ୍। ତାହାକୁ କହେଲି କାଣା? ସେଲ୍। କିନ୍ତୁ ଯଦି ବି ଆମେ କେନ୍ସି ବି ସେଲ୍‌କେ ଦେଖମା, ଆଉ ଥରେ କହୁଛେଁ, ନ୍ୟୁକ୍ଲିୟସର ବାହାରେ ଯେନ୍ ଗୋଲ ଗୋଲଟା ଅଛନ୍, ତାହାକୁ କହେଲି ମୁଇଁ ସେଲ୍। ଆଉ ଯଦି ବି କେନ୍ସି ବି ସେଲ୍‌କେ ଯଦି ବି ଭଲସେ ଦେଖମା, ସେଥିରେ ଫିର୍ ଛୋଟ ଛୋଟଟା ଅଛନ୍, ସେ ଛୋଟ ଛୋଟଟାକୁ ମୁଇଁ କହେଲି ସବ୍ ସେଲ୍। ରିପିଟ୍ କରଛେଁ, ନ୍ୟୁକ୍ଲିୟସର ବାହାରେ ଯେନ୍ ରାଉଣ୍ଡେଡଟା ଅଛନ୍, ତାହାକୁ କହେଲି ମୁଇଁ ସେଲ୍, ସେଲ୍। ଆଉ ସେ ସେଲ୍‌କେ ଯଦି ବି ଜୁମ୍ କର୍ମା, ଫିର୍ ସେନୁ ଛୋଟ ଛୋଟ ପାର୍ଟ ବାହାରବେ, ଆଉ ସେ ଛୋଟ ଛୋଟ ପାର୍ଟକୁ ଆମେ କାଣା କହେମା? ସବ୍ ସେଲ୍ ବୋଲିକରି କହେମା, ସବ୍ ସେଲ୍। ଆଉ ଆଗକେ ଶୁନ, ଆମେ ଯଦି ବି କେନ୍ସି ବି ସବ୍ ସେଲ୍‌କେ ଫିର୍ ଜୁମ୍ କର୍ମା, ସବ୍ ସେଲ୍‌କେ ଫିର୍ ଯଦି ବି ଜୁମ୍ କର୍ମା, ସେ ସବ୍ ସେଲ୍ ଫିର୍ ଏନ୍ତା ଛୋଟ ଛୋଟ ପାର୍ଟ ହେଇଥିସି। ଦେଖ, ମୁଇଁ ଗୁଟେ କଲାଟାକେ ଜୁମ୍ କରୁଛେଁ। ଏଥିରେ ଯେନ୍ ଯୁଡ଼େ ବ୍ଲାକ୍ ବ୍ଲାକ୍ ଯେନ୍ ସବ୍ ସେଲ୍ ଅଛନ୍, ଏଥିରେ ଗୁଟେକେ ଯଦି ବି ଜୁମ୍ କର୍ମି, ସେଥିରେ ଫେର୍ ଫାଇନ୍, ଫେର୍ ଛୋଟ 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 ପାର୍ଟ ଥିସି। ଆର୍ ସୋର୍ ରଖବ ଛୁଆ, ସବ୍ ସେଲ୍ ଫେର୍ ଯେନ୍ ଇ ଛୋଟ ଛୋଟ ଭାଗରେ ଡିଭାଇଡ୍ ହେଇଛେ, ଇ ଛୋଟ ଛୋଟ ପାର୍ଟସ୍ ମାନଙ୍କୁ ଆମେ କହେସୁ ଅର୍ବିଟାଲ୍ସ, ଅର୍ବିଟାଲ୍ସ। ଆଉ ଥରେ କହେମି, ଶୁନ। ସବୁ ସେଲ୍ ମାନେ ଭାଗ ହେଇଛନ୍ କେତେଟା ସବ୍ ସେଲ୍‌ରେ, ଆଉ ସବୁ ସବ୍ ସେଲ୍ ମାନେ ଭାଗ ହେଇଛନ୍ କେତେଟା ଅର୍ବିଟାଲ୍ସରେ। ବୋଇଲେ ଅର୍ବିଟାଲ୍ସ କାଣା ଦେଖ, each subshell contain one or more orbitals, ବା ସବୁ ସବ୍ ସେଲ୍‌ରେ S, P, D, F, G କିଛି ହଉ, ସେଥିରେ ଫେର୍ ଅର୍ବିଟାଲ୍ସ ମାନେ ଥିସି, ଅର୍ବିଟାଲ୍ସ। ବହୁତ ବଢ଼ିଆ। ଆଉ ଶୁନ, ଶୁନ ଭଲସେ। ଇ ଯେନ୍ ଅର୍ବିଟାଲ୍ସ କହେଲି, ଇ ଅର୍ବିଟାଲ୍ସ ମାନଙ୍କର ଷ୍ଟ୍ରକ୍ଚର ଆକ୍ଚୁଆଲିରେ ଏନ୍ତା ପୁରା ଲାଇନ୍ ନେ ଥେ। S, P, D, F, G ସବ୍ ସେଲ୍ ମାନଙ୍କୁ ଯେନ୍ ଅର୍ବିଟାଲ୍ସ ଅଛନ୍ ସବୁ ସବ୍ ସେଲ୍ ମାନଙ୍କୁ, ସେମାନଙ୍କର ଷ୍ଟ୍ରକ୍ଚର ଏନ୍ତା ଡାଇରେକ୍ଟ ଗୋଲ ଗୋଲ ଗାର ଗାର ଏନ୍ତା ନେ ଥେ। ଦେଖ, ମୁଇଁ ତମକୁ ଦେଖଉଛେ ଅର୍ବିଟାଲ୍ସ ମାନଙ୍କର ଷ୍ଟ୍ରକ୍ଚର। ଇଟା ଏ ହୋ ଅର୍ବିଟାଲ୍ସ ମାନଙ୍କର ଷ୍ଟ୍ରକ୍ଚର। ଅର୍ବିଟାଲ୍ସ ମାନେ ଏନ୍ତା ଦିଶସନ୍। ବୋଇଲେ ରିଏଲିଟିରେ ଅର୍ବିଟାଲ୍ସ କାଣା? ଅର୍ବିଟାଲ୍ସ କେତେଟା 3D structure ଆନ୍। ଆକ୍ଚୁଆଲିରେ ଅର୍ବିଟାଲ୍ସ କେତେଟା କାଣା? 3D structure ଆନ୍। ଆଉ କେନ୍ତା 3D structure ଆନ୍? ଇମାନେ କେତେଟା ଏନ୍ତା 3D structure ଆନ୍, ଯେନ୍ ମାନଙ୍କର ଭିତରେ ଇଲେକ୍ଟ୍ରନ୍ସର ପାଇବାର ଚାନ୍ସ ବେଶୀ ଥିସି। ବୋଇଲେ ଅର୍ବିଟାଲ୍ସ ବୋଇଲେ କାଣା? They are some 3D structure, ଯେନ୍ଥିର୍ ଭିତରେ ଆମେ କାଣା ପାଏସୁ କହ? ଇଲେକ୍ଟ୍ରନ୍ସ ପାଏସୁ। ଦେଖ, ଲେଖା ହେଇଛେ, orbitals are 3D space outside nucleus। ଇମାନେ ନ୍ୟୁକ୍ଲିୟସର ବାହାରେ ଥିସନ୍। ଯେନୁ ମତେ କହ କାଣା ହେସି? Where the possibility of finding electrons is maximum, ଯେନୁ ଇଲେକ୍ଟ୍ରନ୍ ପାଇବାର ଚାନ୍ସ ବେଶୀ ଅଛି। ବେସ୍, ଏଇଟା ଥିଲା ହୋ ଆମର ଅର୍ବିଟାଲ୍ସ କାଣେ। ବୋଇଲେ ଶୁନ, କେନ୍ ସବ୍ ସେଲ୍‌ରେ କେତେଟା ଲେଖା ଅର୍ବିଟାଲ୍ସ ଥିବା। ମୁଇଁ ତମକୁ ତ କହେଲି ସବୁ ସେଲ୍ ଫିର୍ ସବ୍ ସେଲ୍ ମାନକୁ ଡିଭାଇଡ୍ ହେଇଛନ୍, S, P, D, F, G, ଏନ୍ତା ସବ୍ ସେଲ୍ ମାନକୁ ଡିଭାଇଡ୍ ହେଇଛନ୍ କହେଲି। ଆଉ କେନ୍ ସବ୍ ସେଲ୍‌ରେ ଦେଖ କେତେଟା ଅର୍ବିଟାଲ୍ସ ଥିବା। ପହେଲା ଦେଖଉଛେ ମୁଇଁ ତମକୁ S ସବ୍ ସେଲ୍‌କେ, S। ସୋର୍ ରଖବ, S ସବ୍ ସେଲ୍‌ରେ ଗୁଟେ ଅର୍ବିଟାଲ୍ ଥିସି। ଦେନ୍ P ସବ୍ ସେଲ୍, P ସବ୍ ସେଲ୍‌ରେ ସୋର୍ ରଖବ ତିନଟା ଅର୍ବିଟାଲ୍ ଥିସି। ଆଉ ଗୁଟେ ଅର୍ବିଟାଲ୍‌କେ ମୁଇଁ ଗୁଟେ ବକ୍ସ ହିସାବେ ଦେଖେଇଛେ, ଗୁଟେ ବକ୍ସ। D ସବ୍ ସେଲ୍‌ରେ ଫିର୍ ଯୁଡ଼େ ଏକ୍ସଟ୍ରା ଏଡ୍ କରିନିଅ, P ନୁ ପାଞ୍ଚଟା ଅର୍ବିଟାଲ୍ ଥିସି, ପାଞ୍ଚଟା। F ସବ୍ ସେଲ୍‌ରେ ସାତଟା ଅର୍ବିଟାଲ୍ ଥିସି। G ସବ୍ ସେଲ୍‌ରେ ନଅଟା ଅର୍ବିଟାଲ୍ ଥିସି। ବୁଝି ହେଲା? S ରେ ଥିସି ଗୁଟେ ଅର୍ବିଟାଲ୍, P ରେ ତିନଟା, D ରେ ପାଞ୍ଚଟା, F ରେ ସାତଟା ଆରୁ G ରେ ନଅଟା ଅର୍ବିଟାଲ୍ ଥିସି। ଆଉ ଶୁନ, ଶୁନ, ଗୁଟେ ଅର୍ବିଟାଲ୍‌ରେ ମ୍ୟାକ୍ସିମମ୍ ଯୁଡ଼େ ଇଲେକ୍ଟ୍ରନ୍ ଧରସନ୍। ଗୁଟେ ଇଲେକ୍ଟ୍ରନ୍‌କେ ଆମେ ଅପୱାର୍ଡ ଏରୋରେ ଦେଖାସୁ, ଆଉ ଗୁଟେ ଇଲେକ୍ଟ୍ରନ୍‌କେ ଡାଉନୱାର୍ଡ ଏରୋରେ ଦେଖାସୁ, ହୁଣ୍ଡସ୍ ରୁଲ୍ ହିସାବେ। ବୋଇଲେ ମତେ କହ, S ସବ୍ ସେଲ୍‌ରେ ଗୁଟେ ଅର୍ବିଟାଲ୍ ଅଛେ ବୋଇଲେ ଯୁଡ଼େ ଇଲେକ୍ଟ୍ରନ୍ ରହେବେ, ଗୁଟେ ଅପୱାର୍ଡ ଆଉ ଗୁଟେ ଡାଉନୱାର୍ଡ। ବୋଇଲେ ମ୍ୟାକ୍ସିମମ୍ ନମ୍ବର ଅଫ୍ ଇଲେକ୍ଟ୍ରନ୍ S ରେ କେତେ ରହେବେ? ବେଶୀ ଦୁଇଟା। ଶୁନ, ବେଶୀ ସେ ବେଶୀ ଦୁଇଟା ରହେବେ। ମୁଇଁ ନାଇଁ କହବାର୍ ଯେ ଯୁଡ଼େ ହିଁ ରହେବେ, ଗୁଟେ ବି ଥାଇପାରେ, କିନ୍ତୁ ମ୍ୟାକ୍ସିମମ୍ କେତେ ରହେବା? ଦୁଇଟା। P ସବ୍ ସେଲ୍ ରେ କହ କେତେଟା ଅର୍ବିଟାଲ ଅଛେ? ତିନଟା। ଆଉ ଗୁଟେ ଅର୍ବିଟାଲ ରେ ପଢ଼ାଲି ଯୁଡ଼େ ଇଲେକ୍ଟ୍ରନ୍ ରହେସନ୍, ବୋଇଲେ ଟୋଟାଲ ଇଲେକ୍ଟ୍ରନ୍ କେତେ ହେବା? ଛଅ। D ସବ୍ ସେଲ୍ ରେ କେତେଟା ଅର୍ବିଟାଲ ଅଛନ୍? ପାଞ୍ଚଟା। ଆଉ ଗୁଟେ ଅର୍ବିଟାଲ ରେ ପଢ଼ାଲି ମ୍ୟାକ୍ସିମମ୍ ଯୁଡ଼େ ଇଲେକ୍ଟ୍ରନ୍, ବୋଇଲେ ଟୋଟାଲ ଇଲେକ୍ଟ୍ରନ୍ସ କେତେ ହେବେ? 10। F ସବ୍ ସେଲ୍ ରେ ଅର୍ବିଟାଲ୍ସ ଅଛନ୍ କେତେଟା? ସାତଟା। ଆଉ ଗୁଟେ ଅର୍ବିଟାଲ୍ସ ରେ ଯୁଡ଼େ ଇଲେକ୍ଟ୍ରନ୍ ମ୍ୟାକ୍ସିମମ୍, ବୋଇଲେ ମ୍ୟାକ୍ସିମମ୍ କେତେ ଇଲେକ୍ଟ୍ରନ୍ ରହେବେ? 7 ଦୁଣେ 14। ଆଉ G ରେ ଥିସି ନଅଟା ଅର୍ବିଟାଲ, ଆଉ ଗୁଟେ ଅର୍ବିଟାଲ ରେ ତ ପଢ଼ାଲି ଯୁଡ଼େ electron, maximum number of electron ହେବା 18। ଇହାଦେ ଦେଖମା, ଇ ଯେନ୍ ଅର୍ବିଟାଲ ଯେନ୍ 3D space ମାନେ ଅଛନ୍, ଇତାକର୍ ସେପ୍ କେନ୍ତା। ଦେଖ, S ସବ୍ ସେଲ୍ ରେ ଥିସି ଗୁଟେ ଅର୍ବିଟାଲ। ଇଟା ଦେଖ, ଇଟା S ସବ୍ ସେଲ୍ ର ଅର୍ବିଟାଲ ର ଷ୍ଟ୍ରକ୍ଚର ଏ। ଇତାର ସେପ୍ ଥିସି ଗୋଲ ବା ସ୍ପେରିକାଲ ସେପ୍ ଥିସି, ସ୍ପେରିକାଲ। ଦେଖ, S ସବ୍ ସେଲ୍ ର ଯେନ୍ ଅର୍ବିଟାଲ ଅଛେ, ତାର ସେପ୍ କାଣା ଲେଖା ହେଇଛେ? ସ୍ପେରିକାଲ ବା ଗୋଲ ସେପ୍ ଥିସି, ଗୋଲ ଗୋଲ, ଏନ୍ତା ଗୋଲ ସେପ୍ ଥିସି। ଦେନ୍ ଇହାଦେ ଦେଖମା P ସବ୍ ସେଲ୍ ରେ ଯେନ୍ ଅର୍ବିଟାଲ ଅଛନ୍। ମତେ କହ, P ରେ କେତେଟା ଅର୍ବିଟାଲ ଅଛନ୍? ତିନଟା। ଆଉ ତିନଟା ଯେନ୍ ଥିସନ୍, ଗୁଟେ କହେସୁ px, py, pz କହେସୁ। ଇତାକର୍ ସେପ୍ ଥିସି ଛୁଆ ଡମ୍ବେଲ ସେପ୍। ଡମ୍ବେଲ, ଡମ୍ବେଲ ନାଇଁ ଦେଖି କେଁ? ଡମ୍ବେଲ ଯେନ୍ ଏକ୍ସରସାଇଜ କଲା ବେଲେ ବଡି ବିଲ୍ଡର ମାନେ ଉଠାସନ୍ ଡମ୍ବେଲ, ହେ ଡମ୍ବେଲ ସେପ୍ ର ଥିସି ଆମର କେଁ ଅର୍ବିଟାଲ୍ସ? P ଅର୍ବିଟାଲ୍ସ ମାନେ। ଦେନ୍ ଆମେ ଯଦି D ଅର୍ବିଟାଲ୍ସ କେ ଦେଖମା, ସରି, D ସବ୍ ସେଲ୍ କେ ଦେଖମା, ଇଥିନ୍ ତ ପାଞ୍ଚଟା ଅର୍ବିଟାଲ୍ସ ଅଛେ। ଇ ପାଞ୍ଚଟା ଭିତରୁ ଚାରଟା ଥିସି ଡମ୍ବେଲ ସେପ୍ ଆଉ 5 ନମ୍ବରଟା ଡବଲ ଡମ୍ବେଲ ସେପ୍ ଥିସି। ସରି, ଇନୁ ଉଲ୍ଟିଆ ଲେଖି ନେଇଛେଁ। ଇଥିର୍ ଭିତରୁ, ଇ ପାଞ୍ଚଟା ଭିତରୁ ସୋର୍ ରଖବ, ଚାରଟା ଡବଲ ଡମ୍ବେଲ ଥିସନ୍ ଆଉ ଗୁଟେ ଥିସି ଡମ୍ବେଲ ସେପ୍। ଚାରଟା ଡବଲ ଡମ୍ବେଲ ଆଉ ଗୁଟେ ଥିସି କେନ୍ ସେପ୍? ଡମ୍ବେଲ ସେପ୍ ଥିସି, ଡମ୍ବେଲ ସେପ୍। ବେସ୍, ଚାରଟା ଦେଖ, ଡବଲ ଡମ୍ବେଲ ଆଉ ଗୁଟେ କେନ୍ ସେପ୍ ଅଛେ? ଡମ୍ବେଲ ସେପ୍ ଅଛେ। ଆଉ ଦେନ୍ ଯଦି ବି ଦେଖମା ଆମେ F ଆଉ G ସବ୍ ସେଲ୍ ର ଅର୍ବିଟାଲ୍ସ ମାନକର୍, ଇତାକର୍ କିଛି ହେନ୍ତା ଭଲସେ ସେପ୍ ନାଇଁ ଥାଏ, ଆଉ ତାର୍ ସେପ୍ କେ ଆମେ କହେସୁଁ not defined ବୋଲିକରି କହେସୁଁ, not defined. ବେସ୍, ଇଟା ଥିଲା ହୋ ଆମର କନସେପ୍ଟ ଅଫ୍ ଅର୍ବିଟାଲ୍ସ ଥିଲା, କନସେପ୍ଟ ଅଫ୍ ଅର୍ବିଟାଲ୍ସ। ଆଉ ଲାଷ୍ଟ ପଏଣ୍ଟ ସୋର୍ ରଖବ, କେନ୍ଥିରେ କେତେଟା ଲେଖା ଅର୍ବିଟାଲ୍ସ ରହବା କେନ୍ ଅର୍ବିଟ୍ରେ। ଦେଖ, ମୁଇଁ ବତଉଛେଁ। କେନ୍ ଅର୍ବିଟ୍ରେ କେତେଟା ଲେଖା ଅର୍ବିଟାଲ୍ସ ରହେବା, ତାର୍ ଗୁଟେ ଫର୍ମୁଲା ଅଛେ ହୋ, n square, ଯେନୁ n ହେଲା ଆମର କାଣା? ଅର୍ବିଟ୍ର ନମ୍ବର। ଦେଖ, ସେକେଣ୍ଡ ସେଲ୍ କେ ଯଦି ବି ଦେଖମା, ଇଥିନ୍ କେତେଟା ଅର୍ବିଟାଲ ଥିବା? n square, ବଏଲେ n ତ 2 ଏ, 2, 2 ର ସ୍କୋୟାର କେତେ? 4। ବଏଲେ ସେକେଣ୍ଡ ଥିରେ ଥିବା ହୋ ଚାରଟା ଅର୍ବିଟାଲ୍ସ। ଆଉ କାଣା କାଣା ଚାରଟା ଅର୍ବିଟାଲ୍ସ ଥିବା, ଦେଖ ମୁଇଁ କହୁଛେଁ। ସେକେଣ୍ଡ ଥିରେ ତ ଗୁଟେ s orbital ଥିବା, s ଗୁଟେ ଥିସି, ଆଉ p ସବ୍ ସେଲ୍ ବି ଅଛେ। P ସବ୍ ସେଲ୍ ରେ ମତେ କହ କେତେଟା ଅର୍ବିଟାଲ ଥିସି? ତିନଟା, ତିନଟା। ବଏଲେ ଟୋଟାଲ କେତେଟା ଅର୍ବିଟାଲ ହେଲା? S ଗୁଟେ ଆଉ p ତିନଟା, ବଏଲେ ଚାରଟା ଅର୍ବିଟାଲ ହେବା। ବେସ୍, କେନ୍ ସେଲ୍ ରେ କେତେଟା ଅର୍ବିଟାଲ ରହେବା, ତାର ଫର୍ମୁଲା ଆମେ କେନ୍ ହିସାବେ ଜାନସୁଁ? n square. ବହୁତ ବଢ଼ିଆ। ଏତେ ଥିଲା ଆମର ଷ୍ଟ୍ରକ୍ଚର ଅଫ୍ ଏଟମ୍।